ହେଲୋ, ହାଏ, ଝି ମା ସମଲେଇ, ଆପଣମାନକୁ ସ୍ୱାଗତ ମୋର୍ ମିନି ଭ୍ଲଗ୍‌ରେ। ଇଟା ମୁଇଁ ଜଲଦି ଜଲଦି ରେଡ଼ି ହଉଛେଁ, କାଏଁଯେ କି ଆଜିକା ମୋର୍ ପରୀକ୍ଷା ଅଛେ, ହେଥିର୍ ଲାଗି। ବସ୍‌ରେ ବି ଆଜିକା ଯିବାର୍ ଅଛେ, ବସ୍ ଟାଇମ୍ ବି ହେଇଗଲାନ, ହେଥିର୍ ଲାଗି। ଇଟା ମତେ ମୋର୍ ମା ରିସ୍ମି ହଉଛନ୍, ତୁଇ କେତେବେଲେ ବାହାରବୁ ବୋଲିକରି। ଆଜିକା ଆମର୍ ଘରେ ନିକେ ପୂଜା ବି ଅଛେ, ହେଥିର୍ ଲାଗି ସାଇଡ୍‌ରେ ମୋର୍ ମା ଇଟା ପୂଜାର୍ ଲାଗି ସବୁ ସାମାନ୍ କରୁଛନ୍। ମୁଇଁ ପୁରା ବହୁତ୍ ଭଲ୍‌ସେ ଇଟା ରେଡ଼ି ବି ହେଇସାରନିନ। ଆଉ ମତେ ବସ୍‌ରେ ଆସ୍ବାର୍ ଲାଗି କହିଥିଲେ ଯେ ନିକେ ମୁଇଁ କହେନି ମୋର୍ ଦାଦା ନାଇଁ ଆଏବେ ବୋଲି, ହେଥିର୍ ଲାଗି ଇଟା ନାଇଁ ଆସିଛେ ଆଜିକା। ଆଜିକା ତ ବହୁତ୍ ଲେଟ୍ ବି ହେଇଗଲାନ। ଏକ୍ଜାମ୍ ତ ଠିକ୍ ଠାକ୍ ହେଇଛେନ। ଦେଖୁନ୍, ଇଟା ନିକେ ଘରେ କେତେ ନିକେ ବରା ବନେଇଛନ୍ ଯେ, ଇଟା କେଁ କେଁ ବରା ତ ମୁଇଁ ନି ଜାନି ଇଥରର୍ ନାଁ ମାନେ। ଆଜିକା ଚିପ୍ସ ବି ଛନା ହେଇଛେ ଆଉ ଖିରି ବନା ହେଇଛେ, ପନିର୍ ବି କରିଛନ୍, ଶାଗ୍ ଆଉ ଇଟା ଫଲ୍ ମୂଲ୍ ଏ। ମୋର୍ ବାପାକେ ଜାଣା ଜାଣା ପସନ୍ଦ ଲାଗ୍ସି ସବୁ ଆଜିକା ଘରେ ବନା ହେଇଛେ। ମୋର୍ ମା ବି ଇଆଡ଼େ ପୂଜା ଆରମ୍ଭ କରିଦେଲେନ। ଦେଖୁନ୍, ଇଟା ନିକେ ପିତୃ ଶ୍ରାଦ୍ଧ ଏ, ଯେ ଆମର୍ ଆଡ଼େ ଆମେ ଛଅ ମସି ବୋଲି କହେସୁଁ, ଯେନ୍ଟା କି ଘରେ କିଏ ଖରାପ୍ ହେଇଯାଇଥିଲେ 6 ମାସ୍ ହେଲା ପରେ କରସନ୍। ତ ମୋର୍ ବାପା ଖରାପ୍ ହେବାର୍ 6 ମାସ୍ ହେଇଗଲାନ, ହେଥିର୍ ଲାଗି ଆମେ ଇଟା କରୁଛୁଁ ଆଜିକା। ତମର୍ ଆଡ଼େ ପିତୃ ଶ୍ରାଦ୍ଧ କେନ୍ତା କରି କରସନ୍ ଯେ ନିକେ ମତେ ସିଓର କହେବେ। ଆମର୍ ଆଡ଼େ ତ ଆମେ ଏନ୍ତା କରସୁଁ। ଇଟା ଦେଖୁନ୍, ମୋର୍ ବାପାକେ ଜାଣା ଦିଆ ହେଇଛେ ନିକେ ପେନ୍ ଛଡ଼ଉଛୁଁ। ତାର୍ ପରେ ଯେତେ ଲୋକକେ ବି ଇଟା ସବୁ ଦିଆ ହେଇଛେ, ସବକେ ମିଶିକରି ଇଟା ପେନ୍ ଛଣେଇ ଦେମୁ ଆମେ। ପେନ୍ ଛଣେଇ ସାରଲା ପରେ ଇଟା ଯେନ୍ ଚଉଲ୍‌ରେ କରାହେଇଛେ, ହେ ଚଉଲ୍‌କେ ଆମେ ଅଲଗା ଥୁଇଦେସୁଁ। ତାପରେ ଘରେ ଜାଣା ଜାଣା ବନା ହେଇଛେ, ସବକେ ଇଟା ଦେସୁନ୍। ଦେଖୁନ୍, ଇଟା ମୋର୍ ମା ଖିରି, ଶାଗ୍ ଇଟା ମାନେ ସବୁ ଦଉଛନ୍। ତମେ ମାନେ ଭାବୁଥିବ ନା ଏତେ ଜିନିଷ୍ କରିଛନ୍, ଇଟା କାଁ କରବେ ବୋଲି। ଇଟା ସବୁ ନିକେ ପିତୃମନକେ ଦେଇ ସାରଲା ପରେ, ସେମାନେ ପାଏଲା ପରେ ନିକେ ଘରର୍ ସଭେ ଇଟା ମିଶିକରି ଖାଏସୁଁ। ଘରର୍ ଲୋକ୍ ମାନେ ଇଟା ସବୁ ଜିନିଷ୍ କରସନ୍, ତ ଆମର୍ ଘରେ ଖାଲି ମୁଇଁ ଆଉ ମୋର୍ ମା ଅଛୁଁ, ତ ଇଟା ମୋର୍ ମା ଆର୍ ମୁଇଁ ସବୁ ଜିନିଷ୍ କରୁଛୁଁ। ତମେ ସଭେ ଭାବୁଥିବ ନା ଦୁଇ ଲୋକ୍ ନ ବୋଲିକରି, ତ ହଁ, ମୋର୍ ବାପା ଖରାପ୍ ହେଇଗଲେନ, ଇଟା 6 ମାସ୍ ହେଲା। ମୁଇଁ ଆଉ ମୋର୍ ମା ଖାଲି ଆମର୍ ଘରେ ରହେସୁଁ। ଇଟା ନିକେ ସବକେ ଦେଇ ଦୁଆ ସାରଲା ପରେ ନିକେ ମୋର୍ ମା ଇଟା ପେନ୍ ଛଡ଼ଉଛନ୍। ପହେଲା ତ ମୋର୍ ବାପାକେ ପେନ୍ ଛଡ଼ଉଛନ୍, ତାର୍ ପରେ ବାକି ଯେତେ ଲୋକକେ ସବକେ ଆମେ ଦେଇଛୁଁ, ସବକେ ଇଟା ମିଶିକରି ପେନ୍ ଛଡ଼େଇ ଦେସୁଁ। ଆମର୍ ଗାଁର ପୂଜାରୀକେ ଆମେ କହିଥିନୁ ଆସ୍ବାର୍ ଲାଗି, ତ ଇଟା ଆସ୍ଲେନ। ଯେନ୍ଟା ମୋର୍ ବାପାକେ ଆମେ ସବୁ ସାମାନ୍ ଦେଇଥିନୁ, ଇମନକେ ସବୁ ସାମାନ୍ ଦେଇଦେସୁଁ ଇଟା। କେହି ବିଶ୍ୱାସ୍ କରି ନି ପାରବାର୍ କି ମୋର୍ ବାପାର୍ ଖରାପ୍ ହେବାର୍ 6 ମାସ୍ ହେଇଗଲାନ ବୋଲି। ଆର ବର୍ଷ ଏନ୍ତା ଟାଇମ୍‌ରେ ମୋର୍ ବାପା ଆମର୍ ସାଙ୍ଗେ ଥିଲେ। ଇଟା ମୁଇଁ ମୋର୍ ମା'କେ